ପୁରା ଖରାକେ ଯାଏସି। ବାବୁ, କାହିଁ ଗଲୁ ଗା? ପେନ୍ ପୁନା ଫୁଟେ ଆନ୍। ଖରାକେ। ବାବୁ। ଓ, ଇ ପିଲା କାହିଁ ଗଲା ଗା? ଏତ୍କି ବେଲନୁ ଡାକୁଛେଁ ମୁଇଁ, ନି ଶୁନବାର୍ ଯେ। ଏ ଦେଖ ତ, ଘର୍ ଦୁଆର୍ କେ ମେଲା କରିକିନା ଏଟା ରଖିଦିଛେ ଯେ। ଇ ପିଲା ମକେ ବୁଡ଼େଇ ଦେବା ବୁଆ। ଏଟା କାହିଁ ଗଲା ଗା ଦେଖ ତ। ଇ ପିଲା ମଦୁଆ କେନ ମଦ୍ ମୁଦା ପିଇକିନା ଶୋଇଛେ ନା ହେ। ଘର୍ ଦୁଆର୍ କେ ଇଟା ଦେଖ ତ ମେଲା କରିଦିକିନା। ଯାଏସି ତ ଟିକେ ଡଗରେ ହେ ଆଡ଼େ। ଇଟା କାହିଁ ଗଲା ଗା? ହା, ଇଟା ଯେ ପିଲା ଗୁରବାରୁ। ଇ ପିଲା ଧଙ୍ଗରା ହଉଛେ ଯେ ଧଙ୍ଗରାର ସୋରେ ଆଏ ନା ରେ ବୁଆ। ଏଡ଼କି ବୁଢ଼ା ହେଲା ଦେଖ ତ, ମଦ ପିଇ ପିଇ କେନ୍ ବାଟେ ବାଟେ ଇଟା ଶୋଇ ଶୋଇ ବୁଲୁଛେ ଯେ ପିଲା ଇଟା। ଏ ବାବୁ, ଉଠ ରେ, ହଁ, ଏ ବାବୁ, ଉଠ ରେ, ଉଠ, ଉଠ, ଉଠ। ମାମା, ନମସ୍କାର। ମୁଇଁ ତୋର ବୁଆ ହେ ରେ। ହଁ, ମା ବୁଆ, ନମସ୍କାର ବୁଆ। ତୋର ବୁଆ ଘୋଡ଼ା ମୁଆଁ, ତୋର ବୁଆ ହେ ମୁଇଁ। ବାବା, ଗା ବସ ତ କହ। ଉଠ, ଉଠ। ଯା। ଉଠ। କେନ୍ ଯିବୁ? ଦେଖ ତ, ଉଠ, ଉଠ। ଯା, ଯା। ଘର୍ ଯିମା, ଉଠ ବା। ଉଠ। ଚଲ। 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 କାଇଁ ଏନ୍ତା ହଉଛୁ ରେ ବାବୁ? ଜାଣିଛୁ ରେ ତାର ବାବା। ତମର ଏତ୍କି ବେଲେ ବେଲେ ଆମେ ମାନେ କାମ କବାର କରୁଛୁ। ଅଜବ ପିଲା। ଇନ ଶୋ, ଦେ, ଜୁହାର ବସ, ଶୋ, ଇନ ଶୋ। ହଁ, ଶୋ। ହଁ? ତୁଇ ଶୋ ତ। ଶୋ। ହଁ, ଶୋ। ହଁ, ଶୋ। ଇ ପିଲା ତାର୍ ଦିନ୍କେ କାଣା କରବା ଯିବୁ, ଆମକୁ ତ ଏବନୁ ଚିନ୍ତା ଲାଗଲା ନା। ଯେସେ ହେଆଡ଼େ କାମ୍ ବୁତା କେତେ ଅଛେ କରବି ଯେସେ। ଏ ବାବୁ, ଏ ବାବୁ, କାହିଁ ଗଲୁ ଗା? ହେଲା। ଆ ତ ଆ। କାଁ ବୋଲଛୁ କହ? ଧର୍, ଇ 500 ନେ ଆରି ପୂଜା ସାମାନ ଆନବୁ, ହେଲା। କାଁ କରିବୁ ନି ପୂଜା ସାମାନ ତୁଇ? କାଲକେ ଆମର୍ ପଶ୍ଚିମ ଓଡ଼ିଶାର ବଡ଼ ପର୍ବ ଗୁଟେ ଅଛେ, ନି ଜାନବାର୍ କେଁ ତୁଇ? ନୂଆଖାଇ। କେନ୍ଟା? ନୂଆଖାଇ। ଓ, ନୂଆଖାଇ ପୂଜା ସାମାନ ଆନଛୁ କେଁ? ହଏ, ହଏ, ଯା। ହଁ, ଯାଉଛେଁ ତାହେଲେ। କଲାରା କୁରା ଫଲ୍ ବାସ୍ ଗଲା ସମ୍ବଲପୁର, ବାସ୍ ଗଲା ସମ୍ବଲପୁର। ଏ ସମ୍ବଲପୁର ରାଧା ନୁନିର ବିହାରେ, ସମ୍ବଲପୁର ରାଧା ନୁନିର ବିହାରେ, ଯାକେ ଯେତେ ତ ମଦ ପିଆ, ଏ ଯାକେ ଯେତେ ତ ମଦ ପିଆ। ଦେ ମୋର୍ ପୂଜା ସାମାନ। ଏ ତ ତୋର୍ ପୂଜା ସାମାନ। ଦେ ମୋର୍ ପୂଜା ସାମାନ। ପୂଜା, ଇଟା ଏକା ପୂଜା ସାମାନ ନା, କାଁ ପୂଜା ସାମାନ? ଇ ଯେନ୍ତା ଫୁନ୍ ମୋର୍ ପୂଜା ସାମାନ ଦେ। କେନ୍ ଦେବେ ତୋର୍ ପୂଜା ସାମାନ? ବୋତଲ ଦେ, ଦେ। ନେ ଯା, ଯା। ଦେ ତ ତୁଇ ଦେ। ନେ, ଦେ। ଛି। ପିଲା। ଏଟା ଯେନ୍ତା ଫୁନ୍ ଆନ୍ ପୂଜା ସାମାନ। ଏଟା ପୂଜା ସାମାନ, କାଁ ବୁଝବୁ ରେ ବୁଢ଼ା ତୁଇ? ଏଟା ପୂଜା ସାମାନ ମୋର୍। ଘଟି ଆଜ୍ଞା, ଘଟି ଆଜ୍ଞା, ରହ ତ, ରହ ତ, ରହ, ରହ। କାଣା ହେଲା? ଟଙ୍କା 500 ଦରକାର ଥିଲା, ମୋର୍ ଖେତ୍ ଧରିକିନା ଦେଇଥି ତ। ଟଙ୍କା 500 ତ ନାଇଁ ନା ମୋର୍ନ। ଅଧା ହେବା। ଦେବି? ଦିଅ। ଧର, କେତେ ଅଛି ଗଣବ ନା? 250 ଅଛେ ହେନ୍ତିଲେ। ଠିକ୍ ଅଛେ। ଯାଏସି ହେନ୍ତିଲେ। ହଁ, ଯା। ତୁଇ ପଇସା କାହାକେ ମାଗଲୁ? ଗହଟିଆକେ। କେଁ କରବାର୍ ଲାଗି? ତୁଇ ତ ମଦ ମୁଦା ପିଇ କରି ପଇସାକେ ସରେଇ ସୁରା ଦେଲୁ ନା। ଯେ ଜମିକେ ଦେଇଦେଲି, ଆରେ ଇଟା ଉଧାର ଧରଲି, ଇଟା ପଇସା ମାଗଲି, ଜାନଲୁ। ତୁଇ ଜମିକେ କେଁ କରି ବନ୍ଧା ଧରଲୁ ହୋ? କେଁ କରବୁ, ପଇସା ତ ନି ନା ଆରେ। ଛି। ମୁଇଁ ଆର୍ କେ ମଦ ମୁଦା ନାଇଁ ପିଏ ନା। ତୁଇ ଯା ଗହଟିଆ ପଇସା ଦେଇ ଦେବୁ ତ, ଜୁହାର କରି ଯା। ହଁ, ହଁ। ମୁଇଁ ଆର୍ ମଦ ନାଇଁ ପିଏ ନା। ତୁଇ ସୁଧରଲୁ ଇଟା ଭଲ୍ ହେ ମୋର୍ କାଜେ, ଜାନଲୁ ତ। ମୁଇଁ ହେଲା ଫିରେଇ ଦେବି ପଇସା ହେଲା। ଚାଲ୍, ଘରକେ ଚାଲ୍, ଚାଲ୍। ମୁଇଁ କମାବି, ଚାଲ୍, ନୂଆ ଚାଲ୍। ବଛରକେ ଥରେ ନୂଆଖାଇ। ପାଉଛେ।